ଏ ମିଲି, ଆନ୍ ତ, ଆନ୍ ତ, ପାଏନ୍ ଟିକେ ଆନ୍। ହଁ, ହଁ, ନଉଛେଁ। ଆନ୍। ବୁଆ, ବୁଆ, ଇ ଖେତ୍ କେ ଢୁକି ନାଇଁ ହେବାର୍ ରେ ବୁଆ, ଇ ଗରମ ଯେନ୍ତା ଯେ। ଧର। ଶୁନ ତ ଗୋ। ହଁ। ଇ କଥାଟେ କହେବାର୍ ଥିଲା। କାଣା? ରାମନବମୀ କେବେ ଜାନଲ ନ କି ନି? ରାମନବମୀ ତ ଇଟା ପାଖକେ ପାଖକେ ପଲେଇ ଆଇଲାନ କାଏଁ ଯେ? ରାମନବମୀ କେନ୍ ଦିନ ଯେ ସୋର୍ ଅଛେ, ଲେକିନ୍ କାଣାଟା କରବ ରାମନବମୀ ଦିନ ଯେ ସେଟା ନାଇଁ ଜାନି କେଁ? ହେଁ? ହବୋ, ହେଦିନ କାଁ କର୍ମା? ମନ୍ଦିର୍ ଫନ୍ଦିର୍ ଯିମା, ପୂଜା ପାଠ୍ ଟିକେ କର୍ମା, ବାସ୍ ଖତମ୍। ବାପରେ ରେ ହଗୋ, ବାପା ଘରେ ଯେନ୍ ଅଯୋଧ୍ୟା ଯିମି ଯିମି ଯେନ୍ ହଉଥିଲେ, ହଁ। ହେତେବେଲେ ନିନି ଘରର୍ ବିହା ଥିଲା ବୋଲିକରି ହେଟା ଅଟକେଇ ଦେଲା ଯେନ୍ତା ସେନ୍ତା କରି। ଏଛେନି କାଣା ଅଛେ? ତୁମେ କାଁ ବୋଲିଥିଲ? ରାମନବମୀ ଦିନ ନେଇକରି ଯିମି ଅଯୋଧ୍ୟା ବୋଲିଥିଲ। କେନ୍ତା କରବ ଯେ କର ଏଛେନି। ମତେ ରହି ବସି ନାଇଁ ଦେବାର୍ ବିଲକୁଲ ଭି, ବୁଝଲ ତ? ସକାଲେ ଘାଏ, ଦୁଇପହରେ ଘାଏ, ବେଲବୁଡ଼େ ଘାଏ, ସବୁବେଲେ କହୁଛନ୍ ଯେ, କହୁଛନ୍ ଯେ, କହୁଛନ୍ ନ। ତୁମେ ଘରେ ଥିଲେ ତ ଜାନବ। ଓହରେ, ଦେଖ ତ ମୁଇଁ ମଲା ବାଗିର୍ ପାସରି ଦେଇଥିଲି ଯେ। ଶୁନ୍ ତ, ଏଥର ତ ନିନିର୍ ବିହା ସରିଛେ ରେ, ଲାଗ୍ ଭାଗ୍ ତ ସବୁ ଆଡ଼େ ଅଛେ। ଇହାଚିନି ହେଲେ କେନୁ ସେ ପଏସାଟା ଆନମି ଯେ ହେଲେ ଧରି କରି ଯିମା ହେଲେ କହ? ତୁମେ ତ କହିଥିଲ ଗୋ, ରାମନବମୀ ଦିନ ନେଇକରି ଯିମି ବୋଲିକରି। ହେଁ? ହବୋ, କହି ଦେଇଥିଲି ଯେ ସେ ସୁବିଧାଟା ହେଲେ କାନ ନେଇକରି ଯିବୁ, ନାହେଲେ ହେନ୍ତେ ଯିବୁ କେଁ? ତୁମର ବାପା ତ ପୁରା ପାଗଲ ହେଇଗଲେନ, ବୁଝଲ ତ? ସବୁବେଲେ ଖାଲି ରାମ, ରାମ, ରାମ। ଯାହାକେ ଦେଖଲେ ରାମ, ରାମ ରେ ବୁଆ। ସେ ଛୁଆମାନକୁ ଦେଖଲେ ବି ରାମ, ରାମ, ସେ ବୁଢ଼ାମାନକୁ ବି ଦେଖଲେ ରାମ, ରାମ, ନାଇଁ କହ। ଆଘ ଯେନ୍ ହୁଡ଼ା କୁଦା ଯେନ୍ କରୁଥିଲେ, ଇତାର୍ ଘରକେ ସେତାର୍ ଘରକେ ଯାଇକରି, ହେଟା କାଣା ଭଲ୍ ଥିଲା? ହେଁ? ଯେବୁ ରାମ ମନ୍ଦିର ପ୍ରତିଷ୍ଠା ହେଲାନ, ତେବୁ ପୁରେ ମଦ ପାଏନ୍ ସବୁ ଛାଡ଼ି ଦେଲେନ, ହେଟା ଭଲ୍ ହେ କି ଖରାପ ହେ କହନ? ରାମ ରାମ କରୁଛନ୍ ଯେ କେନ୍ଟା ହେଲା କହ ତ? ହଁ ବୋଲଛେଁ ଗୋ, ସେମାନେ ରାମ ରାମ କରୁଛନ୍ ଯେ ହେଟା ବି ଦୁସରା କଥା, ଘରେ କରତେ ଗୁଟେ କିଛି ନାଇଁ, ହେଁ? ଶୁନ ତ, ମତେ କେନ୍ସି ସିରିଏଲ ଗୁଟେ ଦେଖି ନାଇଁ ଦେବାର୍, ସବୁବେଲେ ଖାଲି ସେ ରାମାୟଣ ଦେବା, ରାମାୟଣ ଦେବା ବୋଲି ବସିଛନ୍ ନ ସେ ଟିଭି ଥି। ଶୁନ ତ, ସେଥିର୍ ଗୁଟେ ଟାଇମ୍ ଥିସି, ହେଁ? ସକାଲର୍ 9 ବଜେ ଦେସି, ଆର୍ ରାତିରର୍ କେତେ 7 ବଜେ, ହେଁ? ମତେ ତ ବାକି ଟାଇମ୍ ଥି ସିରିଏଲ ଟିକେ ଦେଖି ଦେତେ। ସବୁବେଲେ ସେ ରାମାୟଣ, ରାମାୟଣ, ରାମାୟଣ ରେ ବୁଆ କହ ନାଇଁ ନ, ଏତେ ଭକ୍ତିଆ। ଯେ ଶୁନ୍ ତ, ସେ ଯେନ୍ ଜୁନ୍ହା ଟିଭିଟା ଅଛେ କି ନି, କଲର୍ ଟିଭିଟା ଯେନ୍, ହେଟା ସଜେଇ ଦେମା, ତାକର୍ ନେକେଁ କୁଠି ଥି ନେକେଁ ଲଗେଇ ଦେମା, ବୁଝଲୁ? ଆର୍ ନେକେଁ ହେ ଡିଶ୍ ଗୁଟେ ଲଗେଇ ଦେମା, ଫ୍ରି ଡିଶ୍ ହେବା ବେଲେ ବି ଲଗେଇ ଦେମା, ଯେନ୍ଥି ଦଉଥିବା। ବାପରେ, ପଏସା ତ ତୁମର୍ ଉଛଲି ପଡୁଛେ କହେଲେ ନାଇଁ ସରେ, ହେଁ? ହଗୋ, ଏତ୍କି ଯଦି ପଏସା ତୁମେ ରଖିଛ, ବେଲେ କାଁ ହେଲେ ତୁମର୍ ବାପାକେ ନାଇଁ ନେବାର୍ ହେ ଅଯୋଧ୍ୟା ନିକେ, ହେଁ? ସେମାନଙ୍କୁ ଫେର୍ କହିଦେଇଛ କି ରାମନବମୀ ଦିନ ନେଇକରି ଯିମି ବୋଲି, ଦୁସରା ଦିନ ଗୁଟେ ହେଲେ ଗୁଟେ ଦୁସରା କଥା। ଆରେ, ହେଟା ମୁଇଁ ତାହାକୁ ଭୁର୍ତାବାର୍ ଲାଗି ହେନ୍ତା କହିଥିଲି, ବୁଝଲୁ? ସେ ସିରିୟସ୍ ନେଇ କରି ନା କାଁ ଏନ୍ତା କରବେ ବୋଲି କେ ଜାନିଛେ? ସେ ଫିର୍ ଭି ତ ଯେନ୍ତା ହେଲେ ତ ସୁବିଧାଟି କରବାର୍ କେ ପଡ଼ବା ନା। ଟିଭି ବି କର୍ମା, ହେମାନଙ୍କୁ ଅଯୋଧ୍ୟା କେନ୍ତା ନେମା ଯେ ନେକେଁ ହେ ବ୍ୟବସ୍ଥା ବି କଲେ ଯେ। ନାଇଁ କହ ତୁମର୍ ବାପାର୍ କଥା, ବୁଝଲ ତ? ହେ ସକାଲେ କାନ ଯେ ସକାଲୁ ପହ ପହନୁ ମନ୍ଦିର୍ ଯାଏସନ୍, ସକାଲେ ତ ଯାଏସନ୍, ହଁ ବୋଲୁଛେଁ, ହେଁ? ସବୁବେଲେ ରେ ବୁଆ ସେ ମନ୍ଦିରେ ପଡ଼ିଛନ୍ ଆର୍ ସବୁବେଲେ ମନ୍ଦିର୍ କେ ଗଲେ। ହେଁ, ଏଛନି ବି ଦେଖୁ ତ ଟିଭି ଦେଖଲେ ନ, ଆଦେ ଟିଭି ଦେଖି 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 ଦେଖି, ତାପରେ ଫେର୍ ମନ୍ଦିର୍, ସୋର୍ ପଡ଼ବା ବେଲେ ମନ୍ଦିର୍। ହରେ ରାମ, ହରେ ରାମ, ହରେ ରାମ, ହରେ ରାମ, ହେ ପ୍ରଭୁ, ହେ ପ୍ରଭୁ, ହରେ ରାମ, ହରେ ରାମ, ହେ ସିଆ ରାମ, ହେ ସିଆ ରାମ। ବାପା, ଇଟା ଫେର୍ ମନ୍ଦିର୍ କେ ବାହାରଲ? ହଁ ବାପା, ଇଟା ଦେଖୁଛ କି ନାଇଁ? ଫୁଲ, ଦୁବ ଧରିକରି ମୁଇଁ ପୂଜା ସାମଗ୍ରୀ ଧରିକରି ମନ୍ଦିର୍ କେ ଯାଉଛେଁ ଫେର୍ ଘାଏ। ଦେଖଲ, କହୁଥିଲି କି ନି ଯେ ବାପା, ଇ ଦିନର୍ ଦୁଇ ପହରେ କିଏ ଯାଏସି ଗୋ ପୂଜା କରି? ମନ୍ଦିର୍ ଯିବାର୍ ଥି କାଁ ସମୟ ରେ ମା? ଯେତେବେଲେ ଭକ୍ତି ସେତେବେଲେ ଭଗବାନ। ଆର୍ ବାବୁ, ତୁଇ କହିଥିଲୁ ଯେ କାଣା କି ରାମ ମନ୍ଦିର୍ ପ୍ରତିଷ୍ଠା ବେଲେ ତ ନାଇଁ ନେଲୁ, ରାମ ନବମୀ ବେଲେ ଆମେ ଅଯୋଧ୍ୟା ଯିମା ବୋଲିକରି। ହେଲେ ଏତ୍କି ଦିନ ତକ୍ ଦେଖୁଛେଁ ତୁମେ ବ୍ୟବସ୍ଥା କିଛି ନାଇଁ କରବାର୍। ତ ଆର୍ କାଣା କରମି ମୁଇଁ? ମୁଇଁ ତ ସେଇଟା ହେଉଛେଁ, କେନ୍ତେ କରି ଯିମି ବୋଲିକରି ସେନ୍କି। ଆର୍ ରାମ, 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 ରାମ ହେଇଯାଉଛେ ସବୁବେଲେ। ଯେ ବାପା, ଏଥର ତ ନିନିକେ ବିହା କରାହେଇଛେ, ଏଁ? ପଏସା ପତରଟା ହେଲେ କାନ ତମକେ ସେ ନିଆ ହେବା ସେନ୍କେ? ପଏସା ପତର ହେସି କେଁ? ପଏସା ପତର ତାର୍ ତାର୍ ନାଇଁ ହୁଏ ରେ ବାବୁ। ଯଦି ଭକ୍ତି ଥିବା ବେଲେ ଆମେ ଚେଷ୍ଟା କରବାର୍ କେ ପଡ଼ବା। ଆର୍ ଚେଷ୍ଟା କଲେ ଯାଇକରି ପଏସା ପତର ଯୁଗାଡ଼ ହେସି। ତୁମର ମନ୍ ନାଇଁ ନ ବାଗିର୍ ଲାଗୁଛେ, ହେଥିର୍ ଲାଗି ପଏସା ପତର ଯୁଗାଡ଼ ନାଇଁ ହେବାର୍ ତୁମର। ଶୁନ ତ ଗୋ। ହଁ। ଇମାନେ କାଣା ଜାନବେ ଗୋ, କାଣା ହେଲା କାଣା ନାଇଁ ଯେ? ଇମାନେ ତ ଭଗବାନ ପୁରା ଭକ୍ତ ପୁରା ନାଇଁ କହନ। ଏତେ ପୁରା ପାଗଲ ହେଇଗଲେନ ଯେ କିନି କିଛି ନାଇଁ ବୁଝି ପାରବାର୍। ପଏସା ହେଲା ନାଇଁ ହେଲା, ଖାଲି ଯିମି ଯିମି ହଉଛନ୍। ବାପା, ତୁମେ ମନ୍ଦିର ମୁନ୍ଦ୍ରା ଯାଉଛ ବେଲେ ଯ, ତୁମେ ଆରାମ ସେ ପୂଜା ପାଠ କରି କରି ଆସ, ତୁମର ମନଟା ହେଲେ ଶାନ୍ତି ଲାଗ୍ବା। ମୋର୍ ମନ୍ ତ ସବୁବେଲେ ଶାନ୍ତି, ହେଲେ ମୁଇଁ ଦେଖୁଛେଁ ଯେ ନାଇଁ, ତୁମେ ଏଇ ରାମନବମୀକେ ତୁମେ ନେଇକରି ଯିବାର ବ୍ୟବସ୍ଥା କରବ କି ନାଇଁ, ମତେ ସନ୍ଦେହ ଲାଗୁଛେ, ବୁଝଲ? ମୁଇଁ ଯାଉଛେଁ ମନ୍ଦିର ତ ଯିମି ହେନ୍ତେ କରି। ହେ ଭବାନୀ ମତେ ହେ ମନ୍ଦିର ନୁ ଫିରେଇ କରି ଆନିଥିଲା, ହେଁ? ନାହେଲେ ହେ ତାକେ କହେମି, ନାହେଲେ ହେ ନେବାର ମତେ ବ୍ୟବସ୍ଥା କରବା। ଜୟ ଶ୍ରୀ ରାମ। ବସ ତ ବସ। ଶ୍ରୀ ରାମ। ଶୁନ୍ ତ, ଯେନ୍ତା ହେଲେ କିନି ବ୍ୟବସ୍ଥାଟେ ଆମକୁ କରବାର୍ କେ ପଡ଼ବା, ବୁଝଲୁ? ନାହେଲେ ନାଇଁ କାଏଁ ଘରେ ବି ଆମେ ରହି ନାଇଁ ପାରୁନ। କହେଲା ସୁରେ କହିଦେଇଛେଁ କାଏଁ ନ? ଦେଖ, ହେନ୍ତେ ତ ସମ୍ବଲପୁର ନେ କାଏଁ ବସ୍ ମାନେ ଯାଉଛେ, ପ୍ରାଇଭେଟ୍ ବସ୍ ମାନେ। ଯେନ ହେଲେ ଠିକ୍ ଠୁକା ଗୁଟେ କର୍ମା। ଯଦି ବାପା ଘରକେ ତ ଏକଲା ବି ଛାଡ଼ି ନାଇଁ ପାରୁ, କାହାର ସାଙ୍ଗେ ହେନ୍ତା ହେଲେ ଛାଡ଼ବୁ ରେ? ସଭେ ନେ କାଏଁ ଯିମା, ଆମେ ଘର କୁଟୁମ ଯାଏ ସଭେ ଯିମା, ଆରାମ ସେ 6-7 ଦିନ ନେ କାଏଁ ବୁଲି କେନ୍ଦ୍ରି କରି ଦର୍ଶନ ଦୁର୍ଶନା କରି କୁରା କରି ଆଏମା। ଯେ ତୁମର ଦୋଷ ନାଇଁ ନ ଗୋ, ବୁଝଲ ତ? ହେତେବେଲେ କାଣା ଜାନିଥିଲ କି ପଇସା ନାଇଁ ହୁଏ ହେ ଦିନ ତକ୍ ବୋଲି କରି, ରାମନବମୀ ଆଇଲେ ନେଇକରି ଯିମି ବୋଲି ତୁମେ ଭାବଲ, ହେନ୍ତା ନାଇଁ ହୁଅ। ଏ, ହେଁ? ଆଇଜ୍ ନନୀ ଘରେ ଆଉଛନ୍ କାଏଁ ଜି? ହଁ। ଯେ ତାକର୍ ଲାଗି ରନ୍ଧା ବଢ଼ା? କରିଛେ ସବୁ। କରିଛୁ ତ? ହଁ। ହଁ, ହଁ, ଠିକ୍ ଅଛେ। ବାବୁ ଘରେ ବି ଆଏବେ, ନନୀ ବି ଆଏବା, କଥାଟେ ପକାମା, ହେଲା? ଆର୍ ବାପା ଘରକୁ କେନ୍ତା ଅଯୋଧ୍ୟାକେ ନେମା ଯେ ନେକା ସେ ବ୍ୟବସ୍ଥା ଟିକେ କର୍ମା, ବୁଝଲୁ? ହଁ। ଠିକ୍ ଅଛେ, ତୁଇ ଯା ବଢ଼ା ବୁଢ଼ୀକି କାଣା କାଣା କରୁଥିବୁ ଯା, ସେ ନିନି ଘରେ ବି ପଲେଇ ଆଏବେ, ମୁଇଁ ଗାଧେଇ ବୁଢ଼ୀ କରି ଟିକେ ପଲେଇ ଆସି। ହଁ, ଠିକ୍ ଅଛେ। ହେଲା? ଯା, ହଁ, ଯା। ରାମ, ଶ୍ରୀ ରାମ, ରାମ। ରାମ, ଶ୍ରୀ ରାମ, ରାମ। ବାପା। ମା, ବାବୁ, ମଙ୍ଗଳ କରନ୍ତୁ, ମଙ୍ଗଳ କରନ୍ତୁ, ରାମ ମଙ୍ଗଳ କରନ୍ତୁ ତୁମ ଦୁହିଁଙ୍କର। ଏ କାହିଁ ବାହାରଲ ସେ ବାପା? କିବା? ମନ୍ଦିର ଯାଉଛେଁ ମୁଇଁ, ଆମର ଯେ ଗାଁ ମୁଣ୍ଡର ନାଇଁ କେଁ ରାମ ମନ୍ଦିର ଯେନ୍ ଅଛେ। ହଁ ଯେ, ସକାଲୁ ସେନେ ଯାଏସନ୍, ଇ ଦୁଇପହରେ କେନ୍ତା ଯାଉଛ? ଆର୍ ମୁଇଁ ନା ରେ ବାପା, ଘରେ ମୁଇଁ ଘାଏ ବି ନାଇଁ ରହବାର୍। ଯେତେବେଲେ ଦେଖ ମତେ ରାମ ମନ୍ଦିରରେ ପାଇବ। ହଁ, ହଁ। କାଁ ହେଲା ଜାନିଛ? ଇମାନେ ତ ସେ ଅଯୋଧ୍ୟା ଯିବାର ଥିଲା ଯେନ୍ ମୋର୍ ପ୍ରତିଷ୍ଠା ହେଲା, ନେମୁ ବୋଇଲେ ନାଇଁ ନେଲେ, ମନା କରିଦେଲେ। ଇ ତୁମର ବିହା ଯେନ୍ ଥିଲା, ହଁ, ହଁ। କହେଲେ ଏମାନେ ରାମନବମୀକେ ଯିମା ବୋଲିକରି। ହଁ। ଆର୍ ଇହାନି ତ ନା ନାଇଁ ପକାବାର୍ ସେଥିର୍ ଲାଗି। ହଁ। ବୋଇଲେ ମୁଇଁ ଆର୍ କାଁ କରମି? ମୋର୍ ଆର୍ କିଛି ସାହା ଭରସା ନାଇଁ। ମୁଇଁ ସେ ରାମ, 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 ରାମ ଜପି କରି ମନ୍ଦିର୍ ନୁ ସବୁବେଲେ ଆପ୍ରାଣି କରି ଅଛେଁ। ଯେ ବାପା, ତମେ କାଏଁ ଯେ ଚିନ୍ତା କରୁଛ? ଦାଦା ହଁ କହୁନ୍ କି ନାଇଁ କହୁନ୍, ମୁଇଁ ତମକୁ ନେଇକରି ଯିମି, ନା ରେ। ହଁ। ଆରେ ଅଯୋଧ୍ୟା ଯିବାର୍ ଲାଗି କେତେ ପ୍ରକାରର ବ୍ୟବସ୍ଥା ହେଲାନ, ତମେ କିଛି ଚିନ୍ତା ନା କର ତ, ମୁଇଁ ଥିଲେ ଚିନ୍ତା ନା କରବ, ବୁଝଲ? ଓହୋ, ତାହେଲେ ତମକୁ ମୁଇଁ ଆଶା କରୁ ହେଲି ତାହେଲେ ଏଟା ନାଇଁ କେଁ? ବୋଇଲେ ସେ ନଉ ନାଇଁ ନଉ କାଁ ହେଲା? ତୁମେ ଯଦି ବାହାରୁଛ ଦୁଇ ଜଣ, ବୋଇଲେ ମୁଇଁ ଆର୍ କାଣା ଯାଇକରି ଅଛେଁ ଏଟା ଅଯୋଧ୍ୟା। ହଉ, ତୁମେ ଦୁଇ ଜଣ ଯ ଘରକେ, ଖିଆ ପିଆ କରବ। ମୁଇଁ ଯାଉଛେଁ ମନ୍ଦିର। ହଁ। ମୁଇଁ ଭଜନ କୀର୍ତ୍ତନ କରି କରି ଆସ୍ମି, ତୁମେ ଖିଆ ପିଆ କରି ରହବ। ଭଗବାନ ରାମ ତୁମର ଦିହେନଙ୍କର ବହୁତ ମଙ୍ଗଳ କରୁନ୍। ଜୟ ଶ୍ରୀ ରାମ। ହଁ ବାବା, ଆସ, ଆସ, ଆସ। ଜୟ ଜୟ ଶ୍ରୀ ରାମ। ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଇବା ବାପା ତ ଏତ୍କି ବେଲେ ମନ୍ଦିର ଯାଇଥିସନ୍ ନ? ଜୟ ଜୟ ଶ୍ରୀ ରାମ। ଇଟା କାଣା ଭମକୁଛନ୍ କେଁ? ଜୟ ଶ୍ରୀ ରାମ। ଏ ବୁଆ, ରହ ତ ରହ, ଡାକସି ରହ ତାକୁ। ହଗୋ, ଶୁନୁଛ କେଁ? ଜୟ ଶ୍ରୀ ରାମ। ଶୁନ ତ, ଆସ ବାହାରକେ ଟିକେ। ଜୟ ଶ୍ରୀ ରାମ। ଜଲଦି ଆସ, ଜଲଦି। ଜୟ ଜୟ ଦେଖ, ଇଆଡ଼କେ ଆସ। ବାପା ଘରେ ଭମକୁଛନ୍ ଗୋ। ଜୟ ଶ୍ରୀ ରାମ। ସବୁଦିନ ଇଟା। ବାପା, ବାପା। ଜୟ ଶ୍ରୀ ରାମ। ବାପା। ଜୟ ଶ୍ରୀ ରାମ। ବାପା। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ବାପା। ପାଗଲ ବୋଝା ହେଇଗଲନ କେଁ ତୁମେ, ସକାଲୁ ସକାଲୁ ରଡୁଛ ଯେ? କାଁ ହେଲା ତୁମକୁ? ଏ ବାବୁ, ସ୍ୱୟଂ ରାମକେ ଦର୍ଶନ କଲି ରେ ବାବୁ ମୁଇଁ। ସ୍ୱୟଂ ଶ୍ରୀରାମ ମତେ ଦର୍ଶନ ଦେଲେ। ଆର୍ ସୀତା ମାତା ବି ଆମର୍ ଘରକେ ଆସିଥିଲେ। ତୁମେ ବାପା ନେ କାଇଁ ଭମକିବାର ସୁରେ ନେ କାଇଁ ତୁମେ କହି ଦଉଛ? ଆଉ ତାର୍ ସାଙ୍ଗେ ନେ ବାବୁ, ବୁଝଲୁ କି ନି? ବୀର ବଜରଙ୍ଗ ବଲି, ହନୁମାନ ବି ଆମର୍ ଘରକେ ଆସିଥିଲେ। ଆମର୍ ଘରକେ ଆସିକରି ବିଚରଣ କରିକରି ଯାଉଥିଲେ। ମୁଇଁ ତାକର୍ ସାଙ୍ଗେ ମୁଇଁ କେତେ ଲୀଳା ଖେଲା କରିକରି ଇଟା ବାପା। ରାମ, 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 ରାମ ହଉଥିଲି ମୁଇଁ। ହଗୋ ବାପା, ଦୁନିଆ ଥି କେତେ ଭକ୍ତ ଅଛନ୍, ତୁମେ ଗୁଟେ ନ କାଏଁ? ହେଁ? ତାକର୍ ଘରକେ ମାନକୁ ନାଇଁ ଆସବାର୍, ତୁମର୍ ଘରକେ ଆସବେ? ନାଇଁ, ନାଇଁ, ନାଇଁ। ସ୍ୱୟଂ ରାମ ଆସିଥିଲେ, ମା ସୀତା ବି ଆସିଥିଲେ। ସାକ୍ଷାତ, ସାକ୍ଷାତ ତୋର୍ ରୂପରେ ଆସିଥିଲେ ରେ ମା। ଆର୍ ରାମ ନାଇଁ ବାବୁ, ତୋର୍ ରୂପରେ, ତୋର୍ ରୂପରେ ପୁରା ସାକ୍ଷାତ ତୋର୍ ରୂପ ଥି ଆସିଲେ। ଶ୍ରୀ ରାମ ପୁରା ତୋତେ ଯେନ୍ତା ଦେଖବୁ, ପୁରାପୁରି ରାମ ସେନ୍ତା। ଆର୍ ଆମର୍ ବାବୁ ପୁରା ହନୁମାନ, ବୀର ବଜରଙ୍ଗ ବଲି, ପୁରା ବୀର ବଜରଙ୍ଗ ବଲି। ଜୟ ଶ୍ରୀରାମ, ଜୟ ଶ୍ରୀରାମ, ଜୟ ଶ୍ରୀରାମ। ବାପା, ତୁମେ ଯେନ୍ତା କରି ବସଲନ କିନି ବାପା, ଲୋକମାନେ ଆମକୁ ବି ପାଗଲ ବୋଲି ବସବେ ଲାଷ୍ଟକେ। ଦେଖଲ, ମୁଇଁ କହୁଥିଲି କିନି, ଘରର୍ ଲୋକକୁ ବି ନାଇଁ ଛାଡ଼ନ୍ ବାପା ବୋଲିକରି, ପୁରା ପାଗଲ ହେଇଗଲେନ। ଲାଷ୍ଟକେ ଦେଖ, ତମକୁ ରାମ ଆର୍ ମତେ ସୀତା ବନେଇଦେଲେ, ହେଁ? ଆର୍ ଫେର୍ ଦେ, ବାବୁ ଘରକୁ ହନୁମାନ ବଏଲେନ। କାଣା କରବ ପରେ? ଆରେ ମତେ ତୁମେ ପାଗଲ ବୋଲୁଛ? କାଣା ହେଇଛେ ମୋର୍ ସାଙ୍ଗେ ରାତି ଜାନବ ତୁମେ? ଯଦି ମନ ଧ୍ୟାନ ଦେଇକରି ସବେ ଶୁନବ, ବେଲେ ମୁଇଁ ତମକୁ କହେମି। ହଁ, କହ, କହ। କହ। ଶୁନବ? ଶୁନ। ଜୟ ଶ୍ରୀରାମ। ଜୟ ଶ୍ରୀରାମ। ଜୟ ରାମ ରାମ। କେନ୍ତା ଡାକୁଛନ୍ ବାପା? ଜୟ ଶ୍ରୀରାମ। ବାପା, ବାପା। ହନୁମାନ, ବଜରଙ୍ଗ ବଲି, ପବନ ସୁତ ହନୁମାନ, ବୀର ବଜରଙ୍ଗ ବଲି, ତୁମେ ଇ ଛାର ମନୁଷ ଘରକେ କେନ୍ତା ଆଏଲ ପ୍ରଭୁ? ମୋର୍ କାଁ ଅପରାଧ ହେଲା କେଁ? ବାପା, ମୁଇଁ ହନୁମାନ ନୁହେଁ ଗୋ, ମୁଇଁ ତୁମର ଜୁଏଁ। ମୋର୍ କେନ୍ ଜୁଏଁ? ତୁମେ ତ ସ୍ୱୟଂ ହନୁମାନ ମୋର୍ ପାଖେ ବିରାଜମାନ ହେଇଛ। ବାପା, ମୁଇଁ ତୁମର ଜୁଏଁ ଜିତୁ, ଜିତୁ। ଜିତୁ? ହଁ। କିଏ ଜିତଲା, କିଏ ହାରଲା, କିଏ ହିସାବ କରବା ପ୍ରଭୁ? ସୁନାର ଲଙ୍କାକେ ତୁମେ ତୁମର ଇ ଲେଇଁସି ଜଲେଇକରି ଛାରଖାର କରିଦେଇଥିଲ, ତୁମେ ସ୍ୱୟଂ ସେ ହନୁମାନ ହୋ। ମୁଇଁ କାହାର ଘର ଦ୍ୱାର କେନ୍ତେ ଜଲାମି? ବାପା, ତମେ ନାଇଁ ଜାନି ପାରବ କେଁ? ମୁଇଁ ତୁମର ଜୁଏଁ ଗୋ ଜିତୁ। କାହିଁର ଜୁଏଁ ଫୁଏଁ, କାହିଁର ଜୁଏଁ ଫୁଏଁ, କିଛି ଜୁଏଁ ଫୁଏଁ ନାଇଁ ନ। ତୁମେ ହଉଛ ସେ ବୀର ବଜରଙ୍ଗ ବଲି ହନୁମାନ। ତ ମୁଇଁ କେନ୍ତା ହିସାବେ ବୁଝାମି ବାପା? ପ୍ରଭୁ, ତୁମେ ଆର୍ ଛଲ୍ ନାଇଁ କର ପ୍ରଭୁ। ତୁମର ପାଖେ ଗଦା ଅଛେ ପ୍ରଭୁ, ଆର୍ ତୁମର ପାଖେ ଗଦା ଗଦା ଆଶୀର୍ବାଦ ବି ଅଛେ। ତୁମର ପ୍ରଭୁ ଯେନ୍ଟା, ମୋର୍ ପ୍ରଭୁ ବି ସେଟା। ତମେ ମତେ ତାଙ୍କର୍ ସାଙ୍ଗେ ଭେଟ୍ କରବାର୍ ବ୍ୟବସ୍ଥା କର ପ୍ରଭୁ। ମୁଇଁ ଯେନ୍ତେ ହଉ ତୁମର ରାମ ସାଙ୍ଗେ ମୁଇଁ ଭେଟ୍ ପଡ଼ମି। ହେ ଭକ୍ତ, ତୁମର ଭକ୍ତିରେ ତ ମୁଇଁ କାଣା, ଶ୍ରୀ ରାମଚନ୍ଦ୍ର ବି ପ୍ରସନ୍ନ ହେଇଯିବେ। ଆଉ ଦେଖ, ସୀତା ମାତା ଆଉ ଶ୍ରୀ ରାମଚନ୍ଦ୍ର ଆସୁଛନ୍। ହଁ। ପ୍ରଭୁ, ମୋର୍ ଘରକେ ପ୍ରଭୁ ବିରାଜମାନ କରିଛନ୍। ହେ ପ୍ରଭୁ, ହେ ପ୍ରଭୁ, ଆସ, ଆସ ପ୍ରଭୁ, ଆସ, ଆସ ପ୍ରଭୁ, ଆସ। ମୋର୍ ଘରେ କିଛି ନାଇନ ପ୍ରଭୁ, ଇ ଖଟିଆ ଗୁଟେ ଅଛେ, ଏଠାନେ ତୁମେ ବିରାଜମାନ କର, ବିରାଜମାନ କର ପ୍ରଭୁ, ମତେ ଆଶୀର୍ବାଦ କର ପ୍ରଭୁ, ମତେ ଆଶୀର୍ବାଦ କର। ଆଜିକାଲି ଯଦି ଭଗବାନ ବି ସ୍ୱୟଂ କାହାର ଦୁଆରକେ ଆଇବେ, ଲୋକ୍ ଇଟା ନାଟପାଟିର କିଏ ବୋଲି ବହୁତ ଗାଲି ଗୁଲଜ କରୁଛନ୍। ଲେକିନ୍ ତୁମର ଭକ୍ତିରେ ଆମେ ଏତ୍କି ପ୍ରସନ୍ନ ହେଲୁ ଯେ ଆମେ ତୁମର ପୁଅ ରୂପେ ମୁଇଁ ଆସ୍ଲି। ଆର୍ ମୁଇଁ ତୁମର ବହୁ ରୂପରେ। ଆଉ ହନୁମାନ। ମୁଇଁ ତୁମର ଜୁଏଁ ରୂପରେ। ଫିର୍ ଭି ତୁମେ କିଛି ଚିହ୍ନି ନା ପାରଲ ଆମକୁ। ଆଉ ସେ ଭକ୍ତି ଥି ଅଛ ଯେ ଅଛନ। ମତେ ଆଶୀର୍ବାଦ କର ପ୍ରଭୁ, ମୁଇଁ ଖାଲି ତମର ପାଦ ତଲେ ମୁଇଁ ଶରଣ ପଶୁଛେ ପ୍ରଭୁ, ମୁଇଁ ଖାଲି ଆଶୀର୍ବାଦ ଭିକ୍ଷା କରୁଛେଁ। ପ୍ରଭୁ, ଭକ୍ତ କେନ୍ତା ବିକଲ ହଉଛେ। ତୁମେ ଭକ୍ତକେ ଆଶୀର୍ବାଦ କର ଯେ ଆଏବା ରାମନବମୀ ଦିନେ ଯେନ୍ତା ତୁମର ମନ୍ଦିର ଯାଇକରି ଦର୍ଶନ କରିପାରବେ। ହଁ ସୀତେ, ମୋର୍ ଭକ୍ତର ଭକ୍ତି ଦେଖିକରି ମୁଇଁ ବହୁତ ପ୍ରସନ୍ନ ଅଛେଁ। ଜାନିଛ ସୀତେ, ଦୀର୍ଘ ବରଷ ଧରିକରି ଅଯୋଧ୍ୟାରେ ମୁଇଁ ଗୁଟେ ଚାନ୍ଦୁଆ ତଲେ ଥିଲି। ମାନେ ମୋର୍ ଘରକେ ନେବାର୍କେ କେହି ନାଇଁ ଥି। ହେଲେ ଇନ୍ତା ଭକ୍ତମାନଙ୍କର୍ ଲାଗି ଆଜ୍ ମୋର୍ ମନ୍ଦିର୍ ମୋର୍ ଘର୍ ପାଇଛେଁ। ଯଦି ଇନ୍ତା ଭକ୍ତମାନଙ୍କୁ ଯଦି ମୁଇଁ ସାହା ନାଇଁ ହେମି, ମୋର୍ ଜାଗାକେ ନାଇଁ ଡାକମି, ତ ମୁଇଁ କାହାକେ ଡାକମି? ମୁଇଁ ପ୍ରଭୁ ହେଇ କି ନାଇଁ ହେଇ କାଏଁ ଲାଭ୍? ମୁଇଁ ପୂଜା ପାଇ କି ନାଇଁ ପାଇ କାଏଁ ଲାଭ୍? ଆମର୍ ଇ ଭକ୍ତକେ ଆମେ ଆଶୀର୍ବାଦ କରୁଁ, ଯେନ୍ତା ମୋର୍ ଜନ୍ମଦିନରେ ଅଯୋଧ୍ୟା ଯାଇପାରବେ। ଖାଲି ଇ ଭକ୍ତ ବୋଲି ନାଇଁ, ସବୁ ଭକ୍ତ, ଯେତେ ବି ମୋର୍ ଭକ୍ତ ଅଛନ୍, ସବୁ ଭକ୍ତ ଯେନ୍ତା ମୋର୍ ପାଖ୍କେ ଯାଇକରି ସଭେ ମୋର୍ ଦର୍ଶନ କରିପାରବେ। ତଥାସ୍ତୁ। ପ୍ରଭୁ, ହେ ପ୍ରଭୁ, ହେ ପ୍ରଭୁ, ହେ ମା ସୀତା, ହେ ହନୁମାନ, ଏଠାନେ ତ ବିରାଜମାନ କରିଥିଲ ପ୍ରଭୁ, ଏଠାନେ ବିରାଜମାନ କରିଥିଲ, କେନ୍ତି ପଲେଇଗଲ ପ୍ରଭୁ? ମତେ ଛଲ କପଟ କରିକରି ତୁମେ ଉଭିଗଲ ପ୍ରଭୁ, ତୁମେ ଉଭିଗଲ। ହେ ଶ୍ରୀରାମ, ହେ ଶ୍ରୀରାମ, ହେ ଶ୍ରୀରାମ, ହେ ଶ୍ରୀରାମ, ହେ ଶ୍ରୀରାମ, ଶ୍ରୀରାମ, ଜୟ ଶ୍ରୀରାମ। ଜୟ ଶ୍ରୀରାମ, ଜୟ ଶ୍ରୀରାମ, ଜୟ ଶ୍ରୀରାମ। ଶୁନଲ ତ ବାବୁ, କାଣା କାଣା ମୋର୍ ସାଙ୍ଗେ ଘଟଣା ହେଇଥିଲା ଯେ ଭଲ୍ କରି ଶୁନଲ? ହଁ ବାପା। ଏ ବାବୁ, ନନୀ, ଆମେ ସୋଚ୍ ସୋଚ୍ ଥି ନାଇଁ କେଁ ବାପା ଘରକୁ ନାଇଁ କେଁ ହେନ୍ତା ମାନେ କହୁଥିଲା। ଯଦି ରାମ ମନ୍ଦିର ଯଦି ନାଇଁ କେଁ ଏତ୍କି ବରଷ ଲାଗିଛେ ଆର୍ ରାମ ମନ୍ଦିରଟେ ହେଇଛେ, ବେଲେ ମହାପ୍ରଭୁ ନାଇଁ ଆବାରଟା କାଣା ଆଏ କେଁ? ଦେଖ ବାବୁ, ତୁମେ ବି ଆଇଛ, ନିନି ତୁଇ ବି ଆଇଛୁ। ଏ, ତୁଇ ଜାଣା ଜାଣା ନାଇଁ କେଁ ତୋର୍ ସୁନା ରୂପା ଟିକେ ଅଛେ ବେଲେ ନାଇଁ କେଁ, ହେଟା ଗହନା ଗହନି କରିଦମୁ ପଛକେ। ଏ ବାବୁ, ହଁ। ତୁମର୍ ନୁ ଯେତେ ଯେତେ ହଉଛେ ରେ ବାବୁ, ନାଇଁ କେଁ, ତୁମେ କର। ଆଉ ବାପା ଘରକୁ ନାଇଁ କେଁ, ଯେନ୍ତା ହେଲେ ବି ନାଇଁ କେଁ, ରାମନବମୀ କେ ଅଯୋଧ୍ୟା କେ ନେମା। ବୁଝଲ କି ନି? ହଁ। କେତେ ବର୍ଷୁ କାହୁଁ ନାଇଁ କେଁ ସେ ରାମ ମନ୍ଦିରଟେ ହେଇଛେ, ବାପା ଘରକୁ ସେଟା ଫେରି ସ୍ୱପ୍ନା ଆଇଛନ୍, ସ୍ୱୟଂ ରାମ ମହାପୁରୁ ଆଇଛନ୍ ବଏଲେ ଇଟା ନାଇଁ କେଁ ଖେଲ୍ ଖେଚଡ଼୍ କରବାର୍ ଜିନିଷ୍ ନୁହେଁ ରେ ବାବୁ। ଠିକ୍ କହୁଛ ଗୋ, ଯାହା ବି କହୁଛ। ଦାଦା, ମୋର୍ ପାଖେ ବି କିଛି କିଛି ଅଛେ, ଅଯୋଧ୍ୟା ଯିମା ସେ, ହେଲା। ହଁ ଦାଦା, ଇଥର ରାମନବମୀ କେ ଆମେ ଅଯୋଧ୍ୟା ଯିମା। ସମସ୍ତେ ଦେବେ ବେଲେ ପଏସା ପତର୍ ଠିକ୍ ହେଇଯିବା ଗୋ, ଯିମା, ହେଲା। ଇଥର ବାପା, ତମକୁ ଆମେ କହିଥିଲୁ ରାମନବମୀ କେ ଅଯୋଧ୍ୟା ନେମୁ ବୋଲି, ଅଯୋଧ୍ୟା ଯିମା ମାନେ ଯିମା। ଜୟ ଶ୍ରୀ ରାମ। ରାମ, ଶ୍ରୀ ରାମ।